ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆପଣଙ୍କୁ ସେୟାର କରମି ମୁନଗା ଖଡ଼ାର ଆଚାର। ତ ଚଲ ଦେଖମା କେନ୍ତା ବନାମି ଯେ। ପହେଲା ତ ମୁନଗା ଖଡ଼ା ମୁଇଁ ନେଇଯାଇଛେଁ 1 କେଜି। ଆଉ ଏଖେନ୍ ତ ବହୁତ ଜାଦା ମୁନଗା ଖଡ଼ା ମିଲୁଛେ ମାର୍କେଟରେ, ଆଉ ଶସ୍ତା ବି ଏ। ତ ଆମେ ମୁନଗା ଖଡ଼ାରୁ ଆମେ ବହୁତ ଜାଦା ବହୁତ ଡିଶ୍ ବନସି, ଯେନ୍ତା କି ମୁନଗା ଫ୍ରାଏ, ମୁନଗାର ସବଜି, ଆଲୁ ବାଇଗନ୍ ଦେଇକରି ଭି, ମାନେ ସବୁ ବନି ଯାଏସି। ବାକି ଇଟା ମୁଇଁ ଷ୍ଟୋର୍ କରିକିନା ତ ଆମେ ସେ ଜିନିଷ୍ ମାନକେ ରଖି ନି ପାରୁ ନା, ତ ଇଟା ଆମେ ଷ୍ଟୋର୍ କରିକିନା ବି ରଖିପାରମା। ଆଉ ଇଟାକେ ଆମେ ଆଚାର୍ ବନାମା। ତ ପହେଲା ତ ମୁଇଁ 1 କେଜି ନେଇଯାଇଛେଁ ମୁନଗା ଖଡ଼ା। ଆଉ ଇଆଡ଼େ ଦେଖୁନ୍, ମୁଇଁ ଭିଡ଼ିଓ ବନଉଥିସି ବେଲେ ମୋର୍ ବେଟି ଭି ସେ ବି ବନାବା, ଆଉ ସେ ତାହାକେ ଦରକାର୍ ସେ କ୍ୟାମେରା, ହେଥିର୍ ବୋଲି ସେ ଘିଚୁଥିସି। ତ ଇଆଡ଼େ ମୁଇଁ ଦେଖୁନ୍, ସେଟାକେ ଛୋଟ୍ ଛୋଟ୍ ପିସ୍‌ରେ କାଟି ଦେଇଛେଁ। ମାନେ ପହେଲାନୁ ପୁରା ଛୋଟ୍ କାଟିଦେବେ ବେଲେ କିନି ଉଛଲାବାର୍ ଲାଗି, ତାର୍ ଛିଲକା ହଟାବାର୍ ଲାଗି ବହୁତ ମେହନତ ଲାଗ୍ସି। ସେଥିର୍ଲାଗି ବୋଲି ଟିକେ ଲମ୍ବା ସାଇଜ୍ କାଟିଥିବେ ଆଉ ତାହାକେ ଛିଲକା ସବୁ ଅଲଗେଇ ସାରିଲା ପରେ ଫିର୍ ଛୋଟ୍ ଛୋଟ୍ ପିସ୍ କାଟବେ। କାଏଁସି ନା ସବୁ ମେହନତ ହେ ଛିଲକା ହଟାବାର୍ ଲାଗିରେ, ନାହେଲେ ଇଥି ଆଉ କିଛି ବି ମେହନତ ନି ଲାଗେ, ପୁରା ବହୁତ ସିମ୍ପଲ୍ ଏ ଆଉ ଜଲ୍ଦିନୁ ବି ବନି ଯାଏସି। ତ ଗୁଟେ କଟୋରୀ ନେଇଯିମା, ମାନେ ବର୍ତନ ନେଇଯିମା, ଆଉ ସେଥି ମାନେ 1.5 କପ୍ ଲେଖେ, ମାନେ 2 ଗିଲାସ୍ ଲେଖେ ପାଏନ୍ ନେଇଯିମା, ଆଉ ସେଥି ହଲ୍ଦି ଆଉ ନୁନ୍ ଦେଇଦେମା। ନୁନ୍ ସ୍ୱାଦ ଅନୁସାରେ ନେବେ। ଆଉ ତାହାକେ ଏଖିନିକା ଦେଇଦେମା। ଆମେ ବେଶୀ ଟିକେ ନି ସିଝଉଁ ଭି, ଟିକେ ଲେଖେ, ଯେନ୍ତା କି ସେଟା ମାନେ 3-4 ମିନିଟ୍ ହେତ୍କି ଖାଲି ଭାଫେ ନ ସିଝାମା, ମାନେ ଯେନ୍ତା କି ଟିକେ ଖାଲି ହାତେ ଦେବେ ବେଲେ ଟିକେ ଲେଖେ ସିଝାମା, ବେଶୀ ବି ନି ସିଝାବେ। ତ ସେଟାକେ ଆନି ଆମା ଆଉ ଛାନି କରି ତାହାକେ ଅଲଗେଇ ଦେମା। ଆଉ ଛାନି କରି ନା ଏଖେନ୍ ଇଆଡ଼େ ମାନେ ଖରା ଯଦି ଥିବା ତ ଖରାରେ ଶୁଖେଇ ଦେବେ ଟିକେ ସେଟା, ମାନେ ଗୁଟେ କପଡ଼ାରେ ବି ଦେଇପାରୁନ୍ କି କୁଲାରେ ବି ଦେଇପାରୁନ୍, ଯେନ୍ଥି ବି ଦେଇପାରୁନ୍ ଆପଣଙ୍କ ଇଚ୍ଛାରେ। ଦେଖୁନ୍, ଇନ ଖରାରେ ଟିକେ ଶୁଖେଇ ଦେମା, ଆଉ ଯଦି ଖରା ନି ଥିଲେ ପଙ୍ଖା ତଲେ ବି ଶୁଖେଇ ପାରବେ। ତ ଦେଖୁନ୍, ବେଶୀ ବି ନି ଶୁଖାବେ, ମାନେ ପାଏନ୍ ଅଂଶ ଯେତ୍କି ମରବା ହେତେ ହିଁ ଶୁଖାବେ, ବେଶୀ ଖଡ଼ଖଡ଼ାନୁ ନି ଶୁଖାବେ। ପାଏନ୍ ଅଂଶ ମରିଗଲା ପରେ ତାହାକେ ଆନି ଆଏବେ। ଦେଖୁନ୍, ଇଆଡ଼େ ଏଖିନି ପଞ୍ଚଫୁଟନ୍ ନେଇଯିମା, ମାନେ ପାନ୍ ମୁହୁରି, ମେଥି, କଲଞ୍ଚି, ଜିରା ଆଉ ସୁରସୋ, ପଞ୍ଚଫୁଟନ୍। ଆମର୍ ପଞ୍ଚଫୁଟନ୍‌ରେ ଯେନ୍ ଯେନ୍ଟା ବି ଆଏସି ସବୁ ଦେବେ। ଆଉ ସବୁ ଯାକକେ ଚାମଚେ ଚାମଚେ ନେଇଛେଁ, 1 ଚମଚ ଲେଖା, ଆଉ ପାନ୍ ମୁହୁରିକେ ମୁଇଁ 1.5 ଚମଚ ନେଇଛେଁ। ଦେଖୁନ୍, ସେଟାକେ ବେଶୀ ନି ଭାଜ୍ମା, ମାନେ ଟିକେ ଭାଜ୍ମା, ଆଉ ଯେନ୍ତା କି ସବୁ ଗରମ୍ ହେଇଯିବା ହେତ୍କି ନ ଭାଜ୍ମା ସେଟାକେ। ଆଉ ବେଶୀ ବିଲ୍ ତ ବି ନି ଭାଜ୍ବେ, ମାନେ ତାର୍ ଖୁସବୁ ଆଏବାର୍ ତକ୍ ନି ଭାଜ୍ବେ। ଖୁସବୁ ଆଏବାର୍ ତକ୍ ଭାଜ୍ବେ ବେଲେ ସେଟା କିନି ପିତା ଲାଗ୍ବା। ସେଥିର୍ଲାଗି ବୋଲି ଟିକେ ଖାଲି ଯେନ୍ତା କି ଗରମ୍ ହେବା, ଯେନ୍ତା ବଟାବା, ହେ ହିସାବେ ହିଁ ଭାଜ୍ବେ। ତ ଭାଜି ହେଇଗଲା ପରେ ତାହାକେ ଆନି ଆଏମା। ଆଉ ଇଦି ମିର୍ଚା ବି କହୁଚ୍, ମିର୍ଚା ବି ଖରାରେ ବି ଶୁଖେଇ କରି ଗ୍ରାଇଣ୍ଡ କରିକିନା ବି ଦେଇପାରବେ, ଆଉ ଇଥି ଭାଜି କରି ବି ଦେଇପାରବେ। ତ ମୁଇଁ ଇନକା ମିର୍ଚାକେ ଖରାରେ ଦେବାର୍ ଲାଗି ଭୁଲି ଯାଇଥିଲି, ତ ଇନକା ମୁଇଁ ଟିକେ ହାଲକା ଗରମ୍ କରିଦେଇଛେଁ ଆଉ ତାହାକେ ଗ୍ରାଇଣ୍ଡ କରିଦେଇଛେଁ। ତ ସବୁ ଯାକର୍ ହେଇଗଲା ପରେ ତାହାକେ ଆମେ ଏଖିନିକା ଗ୍ରାଇଣ୍ଡ କରିଦେମା। ଆଉ ଇଆଡ଼େ ହେଇ କଢ଼େଇରେ 1 କପ୍ ପାଏନ୍ ଦେମା ଆଉ ଗୁଡ଼୍ ଦେମା। ଗୁଡ଼୍ ଇନକା ମୁଇଁ ଚାର୍ ଭେଲା ନେଇଛେଁ, ତିନ୍ ଭେଲା ପହେଲା ଦେଲି, ଆଉ ଭେଲେକେ ମତେ ଟିକେ କମ୍ ଲେଖେ ଲାଗଲା, ତ ଆଉ ଭେଲେ ବି ଦେଇଦେଲି, ମାନେ ଚାର୍ ଭେଲା ଦେଲି। 1 କେଜିରେ, 1 କେଜି ଏଇ ମୁନଗାରେ ଆମେ ଚାର୍ ଭେଲା ଗୁଡ଼୍ ଦେମା। ଆଉ ଇଆଡ଼େ ଦେଖୁନ୍, ଇଟାକେ ଦରଦରା ପିସାମା, ପୁରା ଫାଇନ୍ ନି ପିସବେ, ପୁରା ଟିକେ ଦରଦରା ରଖ୍ବେ। ଆଉ ହେନ୍ତା କରି ମୁଇଁ ମିର୍ଚା ଆଉ ମସଲା ଦୁଇଟାକେ ପିସେଇ ନେଇଛେଁ, ଆଉ ତାହାକେ ସାଇଡ଼୍ରେ ରଖିଦେମା। ଇଆଡ଼େ ଆମର୍ ହେଇଗଲାନ, ଏଖିନି ସେ ପାଗ୍ ହେଇଗଲାନ, ଗୁଡ଼୍ର ବତରଟା ହେଇଗଲାନ। ତ ସେଥି ଆମେ ସ୍ୱାଦ ଅନୁସାରେ ନୁନ୍ ତ ପହେଲାନୁ ଦେଇଛୁଁ, ତ ବାକି ପାଏନ୍ ପକେଇ ଦେଇଛୁଁ ବେଲେ ସେଥି କିନି ଆଉ ଟିକେ ନୁନ୍ ଦେଇଦେମା, ଆଉ 1 ଚାମଚ ନୁନ୍ ଦେଇଦେମା ସେଥି। ଆଉ ଏଖିନିକା ଦେଇଦେମା, ଆଉ ଇଦି ସାଇଡ଼୍ରେ ରଖିଦେମା, ନୁନ୍ ଦେଇଦେମା। ଆଉ ସରି, ମାନେ, ଇଟା ହେଇଗଲା ପରେ ଇଥି ମୁଇଁ ନା ବୁରୋ ଆଉ ତେତେଲ୍ ଦେଇଛେଁ। ଯଦି ଥିବା ଆପଣଙ୍କ ପାସେ ବେଲେ ତେତେଲ୍ ଆଉ ବୁରୋ ଜରୁର୍ ଦେବେ, ତାର୍ ସେଟା ଦେଲେ ନା ଆଉ ଟିକେ ଟେଷ୍ଟ ଲାଗ୍ସି, ମାନେ ମୁନଗା ଖଡ଼ାର ଟେଷ୍ଟଟା ଆଉ ଦୁଇ ଗୁଣା ବଢ଼ି ଯାଏସି। ତ ଇନକା ମୁଇଁ ଟିକେ ଲେଖେ, ମାନେ ଯେନ୍ତା କି 1 କପ୍ ଲେଖେ, 1 କଟୋରୀ ଲେଖେ ନେଇଛେଁ ତେତେଲ୍, ଆଉ ବୁରୋ ବି 1 କଟୋରୀ ଲେଖେ ନେଇଛେଁ। ଆଉ ତାକେ ପୁରା ସଫା କରି ଆମେ ଛିଲକା ହଟେଇ ଦେମା। ଆଉ ସାଇଡ଼୍ରେ ରଖିଦେମା। ଦେଖୁନ୍, ଏତେ ସବୁ କରବାର୍ ତକ୍ ଆମର୍ ପାକ୍ ପୁରା ରେଡ଼ି ହେଇଗଲାନ। ଆଉ ଇଥି ଏଖିନିକା ସ୍ୱାଦ ଅନୁସାରେ ନମକ୍ ଦେଇଦେମା। ମାନେ ପହେଲାନୁ ତ ଦେଇଥିଲା, ବାକି ପଛେକା ଆଉ ଟିକେ ଦେମା। ସେ ପାଏନ୍ ପକେଇ ଦେଇଛୁଁ ବେଲେ ସେ ପଲେଇ ଯାଇଥିବା, ସେଥିର୍ଲାଗି ବୋଲି। ଦେଖୁନ୍, ଏଖିନିକା ବୁରୋ ଆଉ ତେତେଲ୍ ଦୁହିଟାକେ ଦେଇଦେମା ଆଉ ଭଲ୍ କରି ମିକ୍ସ କର୍ମା। ତାର୍ ବାଦ୍ ଆମେ ଏଖିନିକା ଦେଇଦେମା ଆମର୍ ମୁନଗା ଖଡ଼ା। ଯେତେବେଲେ ମୁନଗା ଖଡ଼ା ଦେବେ, ସବୁ ଭଲ୍ କରି ମିକ୍ସ କରବେ। ଏଖିନିକା ମିକ୍ସ କରି ସାରିଲା ପରେ ସେଠି ଏଖିନିକା ଦେଇଦେମା ଆମେ ଆମର୍ ଯେନ୍ ମସଲା ରେଡ଼ି କରିଛୁଁ ଟା। ମୋର୍ ଭିଡ଼ିଓ ଯଦି ପହେଲା ଦେଖୁଥିବେ ୟୁଟ୍ୟୁବରେ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଆଉ ଫେସବୁକ୍ରେ ଦେଖୁଥିଲେ ଫଲୋ କରବେ। ଆଉ କହେବେ କେନ୍ତା ଲାଗଲା ଯେ। ଆଉ ଆପଣମାନେ ବି କେଭେ ମୁନଗା ଖଡ଼ା ରେସିପି ଖାଇଛନ୍, ମାନେ ମୁନଗା ଖଡ଼ା ଆଚାର୍ ଖାଇଛନ୍ କି ନି ଖାଇ ଯେ କମେଣ୍ଟରେ ଜରୁର୍ ବତାବେ। ଆଉ କେନ୍ତା ଲାଗ୍ସି ଯେ, ଭଲ୍ ଲାଗ୍ସି କି ନି ଲାଗେ ଯେ ବି ଜରୁର୍ କହେବେ। ଦେଖୁନ୍, ଏଖିନିକା ତ ମୁଇଁ ଦେଇଦେଲି ସେ ପଞ୍ଚଫୁଟନ୍ର ମସଲା ଦେଇଦେମା ଆଉ ଭଲ୍ କରି ମିକ୍ସ କରିଦେଲ୍ ଯିମା ସେଟାକେ ଏଖିନିକା। ଆଉ ମିକ୍ସ କଲା ବେଲେ ନା ଇଥି ପାଏନ୍ ବାହାରସି, କାଏଁ ମୁନଗା ଖଡ଼ାରେ ପାଏନ୍ ଅଂଶ ଥିସି ନା, ତ ଯେତେ ବି ଶୁଖେଇଥିଲେ ବି ପାଏନ୍ଟା ବାହାରସି। ତ ଇଥି ଘବରାବେନି କି ଇଟା ପାଏନ୍ ବାହାରୁଛେ ବୋଲି, ବିଲକୁଲ୍ ବି। ମାନେ ପାଏନ୍ଟା ବାହାରଲେ ବି ବେଶୀ ନି ଫୁଟାବେ। ସେଟା ଆମେ ଗୁଟେ ବର୍ତନରେ ରଖିଦେମା ଆଉ ତାର୍ ଆରେ ଦିନ ନା ଖରାରେ ଶୁଖେଇଦେମା। ଯଦି ଆମେ ଖରାରେ ଶୁଖେଇ ଦଉଛୁଁ ବେଲେ 2-3 ଘଣ୍ଟା ଲାଗି, ବେଲେ ଯେନ୍ ପାଏନ୍ ଥିସି ସବୁ ଶୁଖି ଯାଏସି। ଶୁଖି ଗଲା ପରେ ତାର୍ ବାଦ୍ ଆମେ ଷ୍ଟୋର୍ କରିକିନା ଆମେ ଜାର୍ରେ ଭର୍ମା। ଦେଖୁନ୍, ରେଡ଼ି ହେଇଗଲା ଆମର୍ ମୁନଗା ଖଡ଼ା ଆଚାର୍। ଆଉ ମୁଇଁ ଆଘନୁ 2-3 ଘଣ୍ଟା ଲାଗି ଖରାରେ ଶୁଖେଇ ଦେଇଥିଲି। ଆଉ ଇଟା ପୁରା ଦେଖିପାରୁଥିବେ କି ପୁରା ମାନେ ଆଉ ଇଥି କିଛି ବି ପାଏନ୍ ଅଂଶ ନିନ, ପୁରା ଶୁଖା ହେଇଯାଇଛେ। ଆଉ ଏଖିନିକା ଜାର୍ରେ ଭର୍ମା। Bye bye.